Hello, welcome to my next video. ଆଉ ଆଜି ଟିକେ ଭାବଲି ଟିକେ ଲଙ୍ଗ୍ ଭିଡ଼ିଓ ବନାବାର୍ କେ, ତ ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖଉଛେ। ଆଉ ଆଜି ହଉଛେ ରଥଯାତ୍ରା, ତ ରଥଯାତ୍ରା ସମସ୍ତଙ୍କୁ ବହୁତ ସାରା ଶୁଭେଚ୍ଛା। ତ ଏଇଟା ମୁଇଁ ନା ସବୁରା ରେଡ଼ି କରିକି ରଖିଦେଇଥିଲିନ, କାହିଁକି ମା ବାପା ଏଇଟା ଭଗବାନଙ୍କୁ ଗୋଡ଼ ଧୋଇବାର୍କେ ଯିବେ, ତ ସେ ଗୋଡ଼ ଧୁଆ ସାମାନ ଏଇଟା ମୁଇଁ ସମସ୍ତ ସବୁ ରେଡ଼ି କରିକି ଏଇଟା ରଖିଦେଇଛେଁ। ଆଉ ତାକର୍ ସାଙ୍ଗେ ମୁଇଁ ବି ଯିମି। ମୁଇଁ ତ ଆଗରୁ ନାଇଁ ଯାଉଥେଁ, ବାକି ଆଜି ପହେଲା ଯିମି ତାକର୍ ସାଙ୍ଗେ। ତ ଚାଲୁନ୍ ଯିମା ମନ୍ଦିର୍କେ, ଆମର୍ ଜଗନ୍ନାଥ ମନ୍ଦିର୍କେ। ତ ସେନୁ ପୂଜା ପୂଜି କେନ୍ତା କେନ୍ତା କରାହଉଛେ କାଣା ମୁଇଁ ଆପଣମାନଙ୍କୁ ଦେଖାମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଯେନ୍ ମାନେ ନୂଆ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ମୋର୍ ଫେସବୁକ୍ ପେଜ୍କେ ଯାଇକରି ଫଲୋଟେ କରିଦଉନ୍। ତ ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆସ୍ଲି କି ଦେଖୁନ୍, ଏଇଟା ପହେଲା ମୁଇଁ ଏଇଟା କୀର୍ତ୍ତନ କରୁଥିଲେ, ତ ଇନୁ ପହେଲା ଭିଡ଼ିଓ ଟିକେ ବନେଇ ଦେଇଛେଁ। ତ ଦେଖୁନ୍। ଏଟା ଦେଖୁନ୍, ମନ୍ଦିର୍ରେ ଭଗବାନଙ୍କୁ ଗୋଡ଼ ଧୁଇ ସାରିଲା ପରେ ଏଟା ବାହାରକେ ଆନିକି ଏଟା ଦେଖୁନ୍, ସମସ୍ତେ ଏଟା ନେଉଛନ୍, ଯେନ୍ କି ରଥରେ ବସାବାର୍ ଲାଗି। ଆଉ ବାହାରେ ବି ସମସ୍ତେ ଗୋଡ଼ ମାନେ ଏଟା ଧୋଉଥିଲେ। ତ ଏଟା ଦେଖୁନ୍, ତ ଯେନ୍ ବର୍ଷା ହଉଥିଲା ନା ସେଦିନ, ବିଲକୁଲ ବର୍ଷା ଛାଡ଼ୁ କା ନାଇଁ, ଫିର୍ ବି ଏଟା ଦେଖୁନ୍, ଭଗବାନଙ୍କୁ ରଥ ନିକେ ଆନି ସାରିଲେନ। ଆଉ ବହୁତ ହି ପୁରା ଭିଡ଼ ହେଇଥିଲେ, ବାକି ବର୍ଷା ଲାଗି ଟିକେ ଏଥର କମି ଯାଇଛନ୍। ତ ଯେନ୍ ମାନେ ନାଇଁ ଆସି, ଆମର୍ ଦଶମୀ ରଥକେ ଆସବେ, ଆଉ ବହୁତ ଭଲ୍ ଲାଗ୍ସି। ଦଶମୀ ରଥରେ ବି ବହୁତ ଭିଡ଼ ହେସନ୍। ତ ଭିଡ଼ିଓଟା ଏତେଟା ଥିଲା। ଭିଡ଼ିଓଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।